Hello guys, welcome to my mini vlog. ଆମେ ଆଜକା ଯାଉଛୁଁ ଗାଧି। ଏଇ ଚାଲ ଆଗକେ ଦେଖାମି, ଇଟା ମୋର୍ ହେ ଯାଉଛନ୍ ସୁରଜ ଭାଇ। ଚାଲ ଆଗକେ ଦେଖାମି। ଆମେ ଇଟା ଭାଗେ ଦୂର ପହଞ୍ଚି ଗଲୁନ। ସାଇକେଲ କେନ୍ତା ହାମ୍ପସି ଦେସି ଜି। ତାରପରେ ଆମେ ଯାଏସୁଁ ଇଟା ନଏଦ୍‌କେ। ଫାଇନାଲି ଆମେ ପଲେଇ ଆଇଲୁ ନଏଦ୍‌କେ। ଇଟା କେନ୍ତା ରଖୁଥିସି ଯେ ଟିକେ ଦେଖ, ଆଉ ଇଟା ନଜାରା ବି ଦେଖିଦିଅ ନଏଦ୍‌ର। ଇଟା ଗାଧବାର୍ ଲାଗି ତର୍ ତର୍ ଯାଉଥିସି, ହେଲେ କେତେ ଡିଜାଇନ କରି କରି ଗାଧୁଥିସି। ଦେଖୁ ତ କେନ୍ତା ଡିଜାଇନ କରି କରି ଗାଧବା ଯେ। ଇଟା କେନ୍ତା ଟପ୍ ଟପ୍ ବୁଡ଼ି ଦଉଥିସି ଯେ ଦେଖ, ମତେ ତ ଗାଧବାର୍ ମନ୍ ନି ଲାଗୁଥି। ଫାଇନାଲି ମୁଇଁ ଯେନ୍ତା ତେନ୍ତା କରି କୁରା କରି ଗାଧେଇ ପଲେଇ ଆଏସି ବୋଲଛେଁ, ଯେନ୍ ହିସାବେ ଝଁପେସି ଯେ କିନି, ସିଆଡ଼େ ବାହାରସିନ। ଆମେ ଗାଧେଇ ଗୁଧା କରି ପଲେଇ ଯାଏସୁଁ ଘରକେ। କେନ୍ତା ଟିଙ୍ଗ ଟିଙ୍ଗ ହଉଥିସି ଆଗାଡ଼ି ଯାଇକରି ଦେଖ। ଭିଡିଓ ଯଦି ଭଲ୍ ଲାଗିଛେ ବେଲେ ଲାଇକ୍ ଟେ, ସବସ୍କ୍ରାଇବ୍ ଟେ କରବା ନାଇଁ ଭୁଲବେ।